ମୋର୍ ତ ଇଚ୍ଛା ଲାଗୁଛେ ଯେ ଗୁଟେ ବି ଶାଢ଼ୀ ନାଇଁ କିଣିତେ ଭଲେ। କେନ୍ତା ଶାଢ଼ୀ ପସନ୍ଦ ଲାଗବ? ଫେନ୍ସି ଶାଢ଼ୀ ଏଖା କେନ୍? ଇଟା ଯଦି 100 ଟଙ୍କା ବିକୁଛନ୍ ବୋଲେ, ମୁଇଁ ତତେ କେତେ ଟଙ୍କା ଦେଇଥିନି? 120। 120 ଟଙ୍କା। A few moments later. ସମସ୍ତକେ ମୋର୍ ଜୁହାର, ମୁଇଁ ଅଲୁରାଜ ସ୍ୱାଗତ କରୁଛେଁ ଆପଣମାନକେ ଆଜିର ମୋର୍ ଗୁଟେ ନୂଆ ବ୍ଲଗରେ। ଡେଲି ଲାଇଫରେ ଆମର୍ ରୁଟିନ୍ କେନ୍ତା ଅଛି ଯେ ଆପଣମାନକେ ପୁରା ଭିଡ଼ିଓରେ ସବୁ ଦେଖାମି। ଆଜିର ବ୍ଲଗରେ ବହୁତ ମଜା ଆସବା। ଭିଡ଼ିଓ ବିନା ସ୍କିପ୍ କରିକିନା ଭିଡ଼ିଓ ଟିକେ ଲାଷ୍ଟ ତକ୍ ଦେଖ। ପହଲା କରି ଆମର୍ କିଚେନ୍ ରୁମ୍କେ ଆସ୍ମା। ଆମର୍ ଘରେ ଆଜି କାଣା କାଣା ବନିଛେ ଯେ ଇଟା ଦେଖି ପାରୁଥିବ, ଆଲୁ ଭଜା, ଆଉ ଇନେ ଆମର୍ ଭୁଜା ଅଛେ। ଇନେ କଡ଼େଇନେ କାଣା ଭାଜୁଥିଲେ କାଏଁ ଯେ, ଆଉ ତେଲ୍ ଛାଡ଼ିକିନା ରଖି ଦେଇଛନ୍। କାଁ ବୋଇଲି, ଶୁଭା ଯାଉଛେ କି ନାଇଁ? ତମକେ ନାଇଁ ଶୁଭା, ମତେ ଫୋନ୍ ଦେ। ଯେ କାଣା ଆନବୁ ଯେ? ମ୍ୟାଗି। ମ୍ୟାଗି? ଓହିରେ ବଢ଼ିଆ ଅପସନ୍ଟେ। ମ୍ୟାଗି ବନା। ଲାଗି ନାଇଁ, ସେ ମୋର୍ ଲାଗି ହେଲା। ନାଇଁ, ନାଇଁ, ମୁଇଁ ବି ମ୍ୟାଗି ଖାଇବାର୍ ଲାଗି ଇଚ୍ଛା ଲାଗୁଛେ। କାଲିକା ମୁଇଁ ଆଲୁ ଭଜା ସାଙ୍ଗେ ମ୍ୟାଗି ଖାଉଥିଲି, ଟିକେ ଦେ ରେ ବଏଲା କେ ଯେ ନାଇଁ ଦେଇ ରେ ବାବୁ। ହେନ୍ତା ମାହିଚିଟେ ଦେଇ। ଆଜି ଜାନୁ ତ, ମୁଇଁ ଆଜି ଗୁଟେ ବଡ଼ଟା ଗୁଟେ ଆନମି ଆର୍ ଏକଲା ବନାମି। 4000 ଦେ। 4000? କେନ 4000? କାଁ ବୋଇଲ ହୋ? ହାଁ? କାଁ ବୋଲମି? କିଛି ନାଇଁ ବୋଲବେ। ନାଇଁ, ନାଇଁ, କାଁ ବୋଇଲ କହ। ତମେ ପରା ଘର କାମ ସବୁ କରିଥିଲ କଣ? ଘରର କାମ କରୁଥିମି, କାଁ କାଣା? ଭାତ ତୁନ ରାନ୍ଧବାଟା କେତେ ଟାଇମ୍ ଲାଗ୍ସି ରେ? ହାଁ? ଭାତ ତୁନ ରାନ୍ଧବାଟା ନାଇଁ ସେ, ଖୁରିକିନା ମାଜବାଟା, ପାନ୍ ଆନବା। ହେଟା ତ ଟିକେ କରବାର୍ ଲାଗବା ହୋ। ପାନ୍ ନାଇଁ ଆନିଦେ ମୁଇଁ, ପାନ୍ ଆନିଦେସି କି ନାଇଁ? ଆଜିରଟା ବୋଲଛେଁ ମୁଇଁ। ହେଁ? ଆଜିରଟା ତ ମୁଇଁ କହୁଛେଁ। ଆଜି ପାନ୍ ଆନଲ କେଁ? ତ କହେଲା ଭାଇ ପାନ୍ ଆନିଦେ ଟିକେ ବୋଲେ। କିଏ ଶୁଇଥିଲା? ମୁଇଁ କେତେ ବଜେ ଉଠନି? 6:30 ବଜେ ତ ଉଠନି, ଆର୍ କେତେ, 8 ବଜେ ଉଠନି। ଏବାଟା ଚିରି ହେବା। ତ ଏବେ ଆମ ବାପାକେ ରୁଷାନ୍ ପାନ୍ ଦରକାର ହେବା ଯେ ଆନି ଦଉଛେଁ ମୁଇଁ। ନାଇଁ, ଏଠା ନାଇଁ କରବା ହୋ। ତମର ଶତ୍ରୁ କିଏ ଜାନଛ କାଁ? ଇ କାଲିଆ ରଖଲା ତମକୁ, ବୁଝିଲ? ଦେଖ ତ। ମୁଇଁ କେତେ ନେଇଯିବ ବୋଲେ ମନା କନି। କିଏ ତମକେ ରଖଲା? ତମର ଚାଚା ରଖଲେ କି ନାଇଁ? ଧରୁଥିଲେ କି ନାଇଁ? ମୁଇଁ ରଖିନି କେଁ ବାବୁ? ଲାଗି ଏକା ତମେ ନାଇଁ ଯାଇ, ବୁଝିଲ? ହେଁ? ତମ ମା ମାନେ ଏବେ ଯିବେ, 3 ଦିନ ତକ ଯିବେ, ମଜା କରି ମାଛ ଖାଲି ଖାଇବେ। ମାଛ ଖାଇସନ୍ ଯେ ତ ଯିବେ ବୋଲୁଛ। ମୁଇଁ ବି ନି ଦେମି ରିଷିକେ। ଚାଚାର କଥା ତମକୁ ବିଶ୍ୱାସ ଲାଗୁଛେ? ଅଟକୁଥିଲେ କିଏ ଧରା ମରା କରି କରି। ଦେଖ ତ, ତୁଇ ଜହର କାଁ ବୋଲୁଛୁ? ତମେ ତମର ଚାଚାର ଆଡ଼େ ହେସ, କାଲିଆକେ ବିଶ୍ୱାସ ନାଇଁ କରବ, ବୁଝିଲ? ପୁରା ମତଲବ। ଛୁଆକେ ଜହର କାଁ ବୋଲୁଛୁ ବୋଲଛେ, ହେଁ? ଜହର ନାଇଁ, ସତ୍ୟ କଥା, ସତ୍ କଥା କି ନାଇଁ ଛୋଟୁ? ହଏ, ଦେଖ ତ, ତୁଇ ବି ମୁଡ୍ ହଲଉଛୁ। ଆରୁ ଧରୁଥିଲା କିଏ ତମକେ ଧରା ମରା, ଧରା ମରା କରି? ତାର ମା ତ ବାହାରୁ ଚାଲ ହେନ୍ତା ହେ ବୋଲୁଥିଲେ। ତମ ଚାଚାକେ ଥାଉ ଥାଉ ବୋଲନି, ଦିଶବାର ନାଇଁ ଯାଏ ବୋଇଲି। ତମେ ଆଗେ କେନ୍ତା ଦିଶୁଥିଲ, ଇହାଦେ କେନ୍ତା ଦିଶୁଛ? ଇହାଦେ ପରି, କାଁ ଇହାଦେ। ଏବେ ବୋଲସନ୍। ଗୋଟେ ନୂଆ ବ୍ରାଣ୍ଡର ଲସି ଗୋଟେ ବାହାରିଛେ ଦେଖ। ମାନେ ତମକେ ଦେଖେଇ ଦଉଛେଁ ହେଲା। କଭର ତ ନୂଆ ନୂଆ ଲାଗୁଛେ। ଏ କାଣା ଯେ ବାକି ଗୁରସ୍ ଭଳିଆ ଦିଶୁଛେ ଦେଖ। ଆଜି କାଁ ତୁନ୍ ବନବା କି ନି ବନେ? ହେଁ? ବନଲା ନ। କାଁ ତୁନ୍? କାନ୍ଦୁଲ। କାନ୍ଦୁଲ? କାନ୍ଦୁଲ କାର କାଁ କାଣା ପକେଇଛ ଦେଖ। ଏ ବାଗୋ। ଏ କାନ୍ଦୁଲ ଆର୍ ଆଲୁ କେଁ? ଓ ହୋ ହୋ ହୋ। କାଁ ବାସ୍ନା, କାଁ ମସଲା ପକେଇଛ ହୋ? ପୁରା ତିଆର୍ ବାସ୍ନା ହଉଛେ ଯେ। ହେଁ? ମୋହନି ଲଗେଇଛେ। ମୋହନି ଲଗେଇଛେ ପରେ। ଦେଖ ତ। ତୋର ଫେଭରେଟ୍, ମାନେ ତତେ କେନ୍ ଜିନିଷ୍ ଗୁଟେ କିଣି ଆନିଦେଲେ ଘରେ ତୁଇ ବେଶୀ ଖୁସି ହେଇଯାଇତୁ କହ ତ? ଟୁକେଲ୍ ଗୁଟେ ଆନିଦିଅ ବୋଲ। ଟୁକେଲ୍ ଗୁଟେ ଆନିଦିଅ। ଟୁକେଲ୍ ଗୁଟେ ଆନିଦିଅ। ଟୁକେଲ୍ ଗୁଟେ ଆନିଦେଲେ ତୁଇ ଖୁସି ହେବୁ? ଚାଚିଟେ ବୋଲୁଛ। ନାଇଁ, ତୋତେ ତ ପଚରୁଛେଁ ମୁଇଁ। ହଁ, ସାଇକେଲ। ସାଇକେଲ? ଖାଲି ସାଇକେଲ? 1 ଲିଟରିଆ ବୋଟଲ କେଁ ଦେଖ। ଇଟା ଯଦି 100 ଟଙ୍କାରେ ବିକୁଛନ୍ ବୋଲେ, ମୁଇଁ ତତେ କେତେ ଟଙ୍କା ଦେଇଥିନି? 120। 120 ଟଙ୍କା ଦେଇଥିନି। କେତେ ଟଙ୍କା ଫେରେଇ ଦେଇଛନ୍? 20। ଖାଲି 100 ଟଙ୍କାର ପେଟ୍ରୋଲ ଦେଖ। ବୋଲେ ପେଟ୍ରୋଲ ରେଟ୍ ଏନ୍ତା ବଢ଼ବା, ଯା ଫିରେଇ ଦେବୁ ଯା, ଆର୍ ପଇସା ମାଗି ଆନବୁ। ଆନ୍ ଚାଚା ମନା କଲେ ବୋଲବୁ, ହେଲା? ନାଇଁ, ନାଇଁ। ହେଁ? ଅଲଗା ଦୁକାନ ଗୁଟେ ଆନବି। ଯେ ଅଲଗା ଦୁକାନ ନାଇଁ ଦେ, ତୁଇ, ମୁଇଁ ଆନି ଯିମି ଯା। ପଇସା ଦିଅ ପରେ, ଆନ୍ ଚାଚା ଏତେ ତେଲ୍ ନାଇଁ ଭରନ୍ ବୋଲବୁ। ବହୁତ ଦିନ ପରେ ସପିଂ କରି ଯିବାର ଥିଲା ମୋରଟା, ତ ଆଜି ଭାବଲି ଯିବି ବୋଲିକିନା। ସକାଳୁ ଆସବାର ଥିଲା, ହେଲେ ଘରେ କାଁ କରେ? ଘରେ ସାରିଲା ପରେ ତ ରୋଷେଇ ବାସ ନାଇଁ କଲେ କେନ୍ ଆଡ଼େ ବାହାରି ଯିବାର। ରୋଷେଇ ରୋଷା କରିକିନା ଘରେ ସବୁ କରି 12 ବାଜିଗଲା। ହେଲେ ବି ମୋର୍ ମନ୍ ନାଇଁ ଶାନ୍ତି ହେଇ, ଏତେ ଖରା ନାଇଁ ବି ମୁଇଁ ସପିଂ କରିଛି। ଭାବ, କେତେ ଇଚ୍ଛା ଥିବା ମତେ ସପିଂ ପରେ ନଉଥିଲି, ଆଜି ପରେ ନେମି, କାଲକେ ପରେ ନେମି ବୋଲିକିନା। ଲାଷ୍ଟକେ ଆଜି ଯେନ୍ତା କିନା ବି ନିଅ ନା ବୋଲିକିନା ମତେ ଖରା ନା ଖରା ମରା କରିକିନା ଆନିକିନା ଦଉଛନ୍। ତ ଏଇଟା ନର୍ଲା କମ୍ପ୍ଲେକ୍ସ କେ ଯାଉଛୁ। ସେଟା ଯଦି ଭଲ୍ ଭଲ୍ କପଡ଼ା ଥିବା ବୋଲେ ମୋର୍ ଲାଗି କୌଣସି କିଣିଦେବା। ମତେ ବୋଲତା କିନା ଆର ଭଲଟା ଥିବା ବୋଲେ ନାଇଁ। ତ କିଣିବି, ଭଲଟା ହଉ ଖରାପ ହଉ। ଆମେ ସିଧା ନର୍ଲା କେ ପଳେଇ ଆସ୍ନୁ ଆମେ ଇ ଶାଢ଼ୀ ଦୁକାନ କେ। କାଁ କାଣା କିଣିବେ ଯେ ଭାଇ ମାନେ? କେନ୍ତା ଶାଢ଼ୀ ପସନ୍ଦ ଲାଗୁ? ଫେନ୍ସି ଶାଢ଼ୀ ଏକା କେନ୍? ଫେନ୍ସି ଶାଢ଼ୀ ଯଦି ନାଇଁ ମିଲଲା ବୋଲେ? ସମ୍ବଲପୁରୀ ଡିମାଣ୍ଡ ଜାନିଛ କି ନାଇଁ ନ? ମୋର୍ ତ ଇଚ୍ଛା ଲାଗୁଛେ ଯେ ଗୁଟେ ବି ଶାଢ଼ୀ ନାଇଁ କିଣିତେ ଭଲ୍। ମୋର୍ ତ ଇଚ୍ଛା ଲାଗୁଛେ ପୁରା ଦୁକାନ ଉଠେଇ ନେମି। ଦୁକାନ କେତେ କରୋଡ଼ ସାମାନ ଅଛେ ଜାନଛ ତ? ଏ ଦୁକାନ ବାଲା ତାର ଓନର ହିଁ ଜାନବା କେତେ କରୋଡ଼ ସାମାନ ଅଛି। ଯେନ୍ତାଟା ଖୋଜୁଛେ ହେନ୍ତାଟା ମିଲବା। ଯେନ୍ତା, କେନ୍ଟା ଇଟା ନା? ଇଟାର କପଡ଼ା ଭଲ୍ ଲାଗୁଛେ ବାକି। କପଡ଼ା ଭଲ୍ ଲାଗୁଛେ। କପଡ଼ା ବାକି ସଫ୍ଟ ଲାଗୁଛେ ବୋ। କଲର ବି ଲାଇଟିଂ କରୁଛେ, ରାତିରେ ପିନ୍ଧବାର୍ ଲାଗି ଭଲ୍ ଦିଶବା। ଦେଖୁଁ ଆର୍ କେନ୍ତା କେନ୍ତା ଏଟା। ହେଟା ମନକେ ଗଲା କେଁ ଇ ଶାଢ଼ୀ? ହେଁ? ହଏ, ମତେ ତ ଭଲ୍ ଲାଗଲା ବାକି। ଇଟା ସମାନଟା କି ଅଲଗା ଅଲଗା ଅଛି? ଇଟା ଅଲଗା କଲର ନାଇଁ ଆସେ। ହଁ, ହେଟା ଗୁଟେ ଦିଅ। ଏଟା, ଏଟା। ହେ, ଯେନ୍ ଇଟା ଧରିଛ ଯେ, ଗୁଲାବୀ କଲର। ଭଲ୍ ଦିଶ୍ ନି, ଧଡ଼ି ଥିଲାଟା ନେବ କେଁ? ହେଁ?